ସାଲୁ। କିଏ ରେ? ଇଏ କାଁ ହେଇଗଲା ରେ? ଇଏ ଶାଲା କେତେବେଳେ ବାହାରେ ନାଇଁ। Oh no! ସାଲୁ। ଯାଉଛେଁ, ଯାଉଛେଁ, ରହ। କିଏ ରେ? କେତେବେଳେ ରେ ଶାଲା ଚାର ହେଇଯାଇଛି। ଇଟା ଭାଟି ଆଡ଼େ ଯିମା, ଚାଲ। ବୁଲି ଆସମା, ଇଟା ଭାଟିଆ। ଇଟା ଭାଟିଆ। ଇଏ ବୋତଲ ଫିର୍ ଗାନ୍ଧ ହେଇଯାଉଛି, ବୁଝିଲୁ? ରାହି ନା। ଗାନ୍ଧେ। ସାଇଡ୍ ହ, ମୁଡ୍ ସାଇଡ୍। Oh no! ଗାନ୍ଧେଇ ଦଉଛୁ। ଚାଲ, ଭାଟି ଆଡ଼େ ବୁଲି ଆମା, ଚାଲ। ଘରେ ବସିଛେ ରେ। ଆଚ୍ଛା, ନୂଆ ଗାଡ଼ି ଆନମି ବୋଲୁଥିଲି ଯେ ସେ ଚାର୍ ଚକିଆ। ଇଏ ପଇସା ପେମେଣ୍ଟ କରିଦେଇଛୁ, ନେବୁ କହିଛେ, ବୁଝିଲୁ ନା? 4 ଦିନ ପରେ ଦେବା ପଇସା, ଆକ୍ତିରିଆ ନ ଦେମି ଯୁ। କାନ୍ତା କରିବୁ? ହେ ବେଟା, ଠଗି ନେଲା ତତେ ବୋ। ନାଇଁ ରେ, ଦେବା, ଦେବା। ଠଗି ନେଲା। ଦେମି ଯେ ତତେ ଗାଡ଼ି ଦେବା ବୋ, ଠଗି ନେଲା ବୋ ତତେ। ଏ ମୋର୍ ବାପାର, ତାର ବାପାର, ତାର ବାପାର ନାନାର ସାଙ୍ଗ, ବୁଝିଲୁ ନା? ତୋର୍ କାଁ ଲାଗବା ହେ କଥା କହ। ଏ ହିସାବ କଲେ ମୋର୍ କିଛି ନାଇଁ ସେ, ବୁଝିଲୁ ନା? ପଇସା ଆକ୍ତିରିଆ ନ ଦେମି ଯୁ। ଦେଇ ଦେଇଛେ ରେ, ପଇସା ଦେଇ ଦେଇଛେ। ଗାଡ଼ିଟା ଆନମା ନା। ଭେଡ଼ାକେ ଠଗି ନେଇ ଯିବ। ଇଏ ଶୁନ୍ ତ। ହଁ। କେଁ ଗାଡ଼ି ଆବୋ? ଇଏ ଆମର ଭେଡ଼ଟା, ଇଏ ଗାଡ଼ି ଗୋଟେ। ହଁ, ଇଏ ଗୁଟେ ବାହାରିଛି ନା ଚାରଟା ଚକା, ଟାଡ଼ିଟା ଗାଡ଼ି ନା। ବୁଝିଲୁ? ଟାଡ଼ିଟା, ଟାଡ଼ିଟା। ଗାଡ଼ି ନା ଧରସି ବି। ଆନ୍ଧ୍ରା ନା କହବୁ ବୋଲେ ନା, ମାନେ ସମ୍ବଲପୁରୀ ଥି କହ ତ। ଇଏ ସମ୍ବଲପୁରୀ ଟାଡ଼ିଟା କହେସନ୍। ଆମର ଭାଷା ତୁଇ ବୁଝି ନାଇଁ ପାରୁ ନା। ବେଟା ଟାଡ଼ିଟା, ହେଟା ଟୟୋଟା ଗାଡ଼ି ଆବୋ, ଟୟୋଟା। ଏ କେନ୍ ଗାଡ଼ି ଗୁଟେ ହେଇଥିବ, ମୁଇଁ ହେତେ ପଢ଼ା ଲିଖା ବାଲା ନୁହେଁ ନା। ନା, ହେତିଲେ ପଇସା ଦିଏ ବୋଇଲା ତ ଠଗି ଦେଇଛି। ତ ମୋର୍ ଚେହେରା, ବୁଝିଲୁ? ହେତିଲେ ଠଗି ଦେଇଛି। ଇଏ ଗେଟଅପ୍ ଦେଖବୁ, କଥା ଲାଗୁ। ବେଟାକେ ବନେ ଠଗିଛେ ବୋ। ବେଟା ପଇସା ଦେଇ ସାରିଲାନ, ଟାଡ଼ିଟା ଗାଡ଼ି ଆନବି ବୋଲି ସେ ଦେଖିଲା ବେଲେ ଟୟୋଟା ଗାଡ଼ି। Oh no! ସବୁବେଲେ ଶୁନ୍ ତ। ହଁ। ଇ ଗେଟଅପ୍‌ରେ କେନ୍ତା ବୁଲୁଥିସି? ଇଏ ଗେଟଅପ୍‌ରେ କଥା ନାଇଁ ଲାଗୁ, ବୁଝିଲୁ ନା? ଇଏ ଗେଟଅପ୍, ଗୋଟେ କଥା କହେମି, ବୁଝିଲୁ? କେନ୍ତା? ମୁଇଁ ଦିନେ ପ୍ଲାଟଫର୍ମ ଯାଇଥିଲି ବା। ପ୍ଲାଟଫର୍ମ। ଇ ଆମ ଟ୍ରେନ୍ ଯେନ୍ ଆଜା କରସି ସେ ଷ୍ଟେସନ୍। ସେ ବଢ଼େ ଦାଢ଼ି ଯେନ୍ ଅଛି। ହଁ। ସେ ଜାଗାକେ ଯାଇଥିଲି। ଆଉ ମୁଇଁ ଗୁଟେ ଏନ୍ତା କରି ପୁରା ମୋର୍ ଗେଟଅପ୍ ଫେଟଅପ୍‌ରେ ବାସିଛେଁ, ଆଉ ଗୁଟେ ପେପର ପଢୁଛେଁ, ବୁଝିଲୁ ନା? ଆଉ ଗୁଟେ ଲେଡ଼ିସ୍‌ଟେ, ପୁରା ସୁନ୍ଦର ଲେଡ଼ିସ୍ ଆସଲା, ପୁରା ତାର ଚାପଲରେ ପୁରା ଇଏଡ଼େ ଇଏଡ଼େ ବେଟେ, ପୁରା ଏନ୍ତା ବେଟି ପୁରା ଏନ୍ତା ଗୋଡ଼ ଟେକି ଟେକି ଚାଲୁଥିଲା, ବୁଝିଲୁ? ତାର ବେଟେନ୍ ଲାଗି ଦେଇ। ଆଉ ଆସଲା, ପାସ୍‌କେ ବସଲା। ଆଉ ମତେ କାଁ କହେଲା, ବୁଝିଲୁ? ଯେ କାଁ ବଏଲା? ଏ କଥା ନିଲା। ଆସିକି ପୁରା ମୋର୍ ଚେୟାରର ପାଖେ ବସଲା। ଆଉ ମତେ କହେଲା, "ଆନ୍ନା," କହେଲା। "ହଁ, କହ, କାଣା କହୁଛୁ ଯେ?" ଇଏ କହେଲା, "अन्ना, ये कौन सा स्टेशन आ गया?" ହିନ୍ଦୀ ଥି? हिंदी ଥି बोला। ବେଟା ହିନ୍ଦୀ ଉଡ଼ାଲା। ମୁଇଁ ବି ଟିକେ थोड़ा थोड़ा समझ गया था गा। ହଁ। ଏନ୍ତା ମୁଇଁ ବି क्या कहा, ବୁଝିଲୁ ନା? ये रेल स्टेशन आ गया। Oh no! ବୁଝିଲୁ? ସେ ଲେଡ଼ିସ୍‌ଟା ପୁରା ମତେ ଏନ୍ତା ରାଗଲା ନା, ଏନ୍ତା ରାଗଲା ନା, ତାର୍ ପାଖେ ଯଦି ଆଉ 2-3 ମିନିଟ୍ ମୁଇଁ ଅଟକି ଦେଇଥିତି ନା, ସେ ପୁରା ମତେ ଚାଟନି କରି ଚାଟି ଦେଇଥିତା, ବୁଝିଲୁ? ହେଟା ତତେ କେଁ ଟେସନ୍ ବୋଲି ନ ପଚରଉଥିବୁ। ଆର୍? କେନ୍ ଗାଁ ରେଲ ଟେସନ୍ ବୋଲି ପଚରଉଥିଲା। ଇଏ ଆନ୍ଧ୍ରାରେ କଥା ଲାଗଲେ ସିନା ବୁଝବୁ ଗା। ଇଏ ସମ୍ବଲପୁରୀ ହିନ୍ଦୀକେ ପୁରା ମିକ୍ସିଂ କରି ଦେଇଛେ କହିଛେ। ବୋଇଲେ ମୁଇଁ କହିଦେଲି ଯେ ଏଟା ରେଲ ଷ୍ଟେସନ୍ କହିକରି। ଠିକ୍ କଲୁ, ପଲେଇ ଆଇଲୁ ନା, ଫେର୍ ଠୁକିଥିତା ହେ ବି। ନମସ୍କାର। ଆମର୍ କମେଡିଟା ଆପଣମାନକୁ କେନ୍ତା ଲାଗଲା ଆଜ୍ଞା, କମେଣ୍ଟ ବକ୍ସରେ ଲିଖିକରି ଜରୁରୀ ବତାବେ। ଆଉ ସାଇଡ୍‌କେ ଥିବା ଲାଇକ୍ ସବସ୍କ୍ରାଇବ୍ ଚିହ୍ନାକେ ନା ପାସରିବେ ଆଜ୍ଞା, ଯେନ୍ତା କଲେ ବି ସବସ୍କ୍ରାଇବ୍ ଚିହ୍ନା ଦେଖବେ ଆଜ୍ଞା, ଲାଲ ଅକ୍ଷରରେ ଲିଖା ହେଇଥିବା ସବସ୍କ୍ରାଇବ୍ ଚିହ୍ନା କେତେବେଲେ ନା ପାସରିବେ, ସବସ୍କ୍ରାଇବ୍ ଚିହ୍ନାକେ ଛିଇବେ ଆଉ ସାଇଡ୍‌କେ ଥିବା ବେଲ୍ ଆଇକନ୍ ବଟନ୍, ତାର୍ ମାନେ ଆମର୍ ଘଣ୍ଟି ଚିହ୍ନା ଯେନ୍ ଥିବା, ସେଟାକେ ବଜାବେ। କାଣା ବୋଇଲେ ଆଗକେ ଆମର୍ ନୂଆ ନୂଆ ଭିଡ଼ିଓ ଯେନ୍ ବାହାରି ପାରବା, ଆପଣମାନେ ପହେଲା ଦେଖି ପାରବେ। ନମସ୍କାର ଆଜ୍ଞା।